ତ ଗାଇସ୍, ଏଟା ଦେଖ, ଆମେ ଖାଉଛୁ ଆଜନିକା। ତୁଇ ଖାଇବୁ କାରେ? ଖାଇଲେ ନା? କାଣା ହେଇ ବାବୁ, ଏଟା କାଁ ପିଠା ବନେଇ ଯାଉଛି, ବଡ଼େ ବଡ଼େ ନା? ଆଉ ଦେଖ, କେନ୍ତାଟା ବନା ହେଇଛେ। Hi, hello guys, welcome back to my new Sambalpuri vlog. ତ ଆଜି କାଁ ଆମେ କିନି ସକାଲୁ ସକାଲୁ ତାର୍ ମାନେ କିନି କାଣା କରୁଛୁ ଆଉ କାଣା ବନଉଛୁ ତମକୁ ଦେଖଉଛେଁ ମୁଇଁ ସେନକେ ଯାଇକରି। ଆଉ ପାଏନ୍ ତ ବହୁତ ଦିନ ହେଲାନ ଆକ୍ଚୁଆଲି ବର୍ଷୁଛେ ବୋଲ ତ, ଖାଲି 2 ଦିନ 3 ଦିନ କିନି ଛାଡ଼ିଥିଲା। ଆଉ ଆଜ୍ ନି କଣ୍ଟିନ୍ୟୁ ତାର୍ ମାନେ 3-4 ଦିନ ହେଲାନ ଫେର୍ ବର୍ଷୁଛେ। ଆଉ ସେଥିର୍ ଲାଗି ଖାସ୍ କରିକିନି ଆଜିକା ହେନ୍ତା ପାଗ୍ ଦେଇଛେ, ତ ସେଥିର୍ ଲାଗି ବନା ହଉଛେ ଆଜିକା। ଆଉ ମୁଇଁ ଦେଖଉଛେଁ କାଣା ଆଜି ତମକୁ। ତ ଠିକ୍ ଅଛେ, ଯାଉଁ ଜଲ୍ଦି କରି ଦେଖମା। ତ ଗାଇସ୍, ଏଟା ଦେଖ, ବେସନ ଥିନ୍ ସନା ହେଲାନ, ଯେନ୍ଟା କି ଆମର ବାଇଗନ୍। ଏଟା ଦେଖି ପାରୁଥିବ, ବାଇଗନ୍ ସବୁ ଅଛି। ଆରେ ଏଟା ଆମର ନୁନି ଛୁଆ ଅଛି। ଆଇନା। ଆଉ ଏଟା ଦେଖ, ଛନା ହେଲାନ ଅଧା। ପହଲା ଥର ଏଟା ତାର୍ ମାନେ ଛନା ହେଇଛି। ଆଉ ଆଜ୍ ନିକା ଛାନ। ଚାଟି ମାନେ ଗୁର୍ଦୁଟେ ହେଇରା ହେଇଯାଇଛି। ବାବା, ମୁଁ ଟିକେ। ଦିଅ, ଦିଅ। ଏ, କେନ୍ ଯାଇଥିଲୁ ରେ? କେନ୍ ଯାଇଥିଲୁ? ଏଲିନା? ଏଇ। ତ ଗାଇସ୍, ଦେଖି ପାରୁଥିବ, ସେକେଣ୍ଡ ଟାଇମ୍ରେ ଏଇଟା ତାର୍ ମାନେ ସେକେଣ୍ଡ ଟାଇମ୍ ତାର୍ ମାନେ ପକଉଛେଁ ଫେର୍ 2 ନମ୍ବରଟା ଯେନ୍ଟା କି। ଆଉ ଦେଖି ପାରୁଥିବ କେନ୍ତା ହଉଛେ ଯେ। ତ ବାଦଲ ପାଗ ଲାଗି ଖାସ୍ କରିକିନି ଏଇଟା ବନା ହଉଛେ ବୋଲେ ତ ବହୁତ ଭଲ୍ ଲାଗ୍ସି ଆକ୍ଚୁଆଲି। ଆଉ ଆଜିକା ତ ଯେଇ ନି ହୁଏନା, କେଁ କାମ୍ କବାର୍ ବି କରି ନି ହେଇ ଯେ ହୁଏନା, ସେଥିର୍ ଲାଗି ଖାସ୍ କରି ଘରେ ଅଛୁ। ତ ଏଟା ଖାଲି ଖାଏମାନ ଆଜିକା। ଆଉ ଦେଖ ଏଟା କେନ୍ତା ପକା ହଉଛେ ଯେ। ତ ତମର୍ ଆଡ଼େ ପାଏନ୍ ପୁନା ବର୍ଷୁଛେ କି ନି ବର୍ଷବାର୍ ଆକ୍ଚୁଆଲି? ତ କହେବ ଆର୍ ବନଉଛେ କି ନି ବନାବାର୍ ଯେ। ତ ଦେଖ ଏଟା କେନ୍ତା ବନା ହେଇଛେ ଯେ। ହେଲା। ଗାଇସ୍, ଦେଖ, ଏଇଟା ଅଧାତେ ଆମର ଏଇ ନନି ଛୁଆମାନେ ସବୁ ଏଇଟା ଖାଇଲେ ନାଇଁ ନା। ଆର୍ ମୁଇଁ ଆଜ୍ ନିରା ସବୁ ଏଥିନ୍ ଦେମି। ଆଉ ତୁଇ ଏଇଟା ଖାଇବୁ କାଇଁ? ନେ, ନେ, ଏଇଟା ନେ, ଖାଇବୁ କାଇଁ ତୁଇ? ତ ଗାଇସ୍, ଏଟା ଦେଖ, ଆମେ ଖାଉଛୁ ଆଜନିକା। ତୁଇ ଖାଇବୁ କାରେ? ଖାଇଲେ ନା? ଓ। ତ ଗାଇସ୍, ଏଟା ଗୁଟେ ଅଲଗା ପ୍ରକାର କରାହେଇଛେ ଦେଖ। ଆର୍ ତେଲ୍ ସରିଗଲା, ତେଲ୍ ଆର୍ ନେଇଯାଇଛନ୍ ଏଟା ବନାବାର୍ ଲାଗି ଏଟା ଦେଖ। ଆର୍ ଆମର୍ ନନି ଛୁଆ କାନ୍ଦୁଛେ ଏଟା ଦେଖ। ତ ଗାଇସ୍, ଦେଖ, ଏଟା ଏଡ଼େ ଏଡ଼େ ମାନେ କାଣା ଯେ ବନେଇଛନ୍ ବୋଲ ତ। ଆଉ ମୁଇଁ ଦେଖଉଛେଁ କେତେ ବନେଇଛନ୍ ଯେ। ତ ଘରକେ ଯାଇକରି ଦେଖଉଛେଁ ତମକୁ। ଆଉ ଦେଖ, ଏଟା କେଡ଼େ ଅଛେ କାଲି ଯେ ପୁରା। ତ ଗାଇସ୍, ଏଟା ଦେଖ କେନ୍ତା କାଣା, ଏଟା କାଣା ବଲସନ୍ ଏଟା? ପିଠା କେଁ? ଖିରସା, ଖିରସା। ଖିରସା ଭାଇ, ଏଟା କାଣା ହେଇ ବାବୁ, ଏଟା କାଁ ପିଠା ବନେଇ ଯାଉଛି, ବଡ଼େ ବଡ଼େ ଏଟା। ଆଉ ଦେଖ କେନ୍ତାଟା ବନା ହେଇଛେ। ତ ଏଟା ରଖିଦିଅ, କିଏ ଖାଇବେ, କିଏ ଖାଇବେ ଖ, ମୁଇଁ ନି ଖାନା ଆରୁ। ଇ ଖାଉଛେ ନା ଖାଲି, ଏଇ ନା। ତ ଗାଇସ୍, ଭିଡ଼ିଓ ତ କେନ୍ତା ଲାଗଲା ତ କମେଣ୍ଟ ମାଧ୍ୟମରେ ସିଓର ଜନାବ ଆକ୍ଚୁଆଲି। ଆଉ ଯେନ୍ ଯେନ୍ ନୂଆ ନୂଆ ହେଇକରି ଆଇଛ ଚ୍ୟାନେଲ୍କେ ତ ପ୍ଲିଜ୍ ସବସ୍କ୍ରାଇବ୍ କର। ଆଉ ଠିକ୍ ଅଛେ, ନେକ୍ସଟ ବ୍ଲଗ୍ରେ ଫେର୍ ଭେଟ୍ ହେମା, ତ ବହୁତ ଜଲ୍ଦି ଭେଟ୍ ହେମା। ତ ରଖୁଛୁ ବ୍ଲଗ୍।